ଆମର୍ ବରଗଡ଼ର ଗୋବିନ୍ଦପାଲି ଛକେ କେନ୍ତା ହିସାବେ ବହୁତ ଧୁମଧାମରେ ଧନଲକ୍ଷ୍ମୀ ପୂଜା କରାଯାଉଛେ ଯେ, ଆସୁନ୍ ଇ ଭିଡିଓ ମାଧ୍ୟମରେ ଦେଖମା। ହ୍ୟାଲୋ ବରଗଡ଼, ମୁଇଁ ସରୋଜ ପୂଜାରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ଗଙ୍ଗାଧର ନଗରନୁ ଗୋବିନ୍ଦପାଲି ଆଡ଼କେ ଗଲା ବେଲେ ଆପଣମାନଙ୍କୁ ଏତ୍କି ସୁନ୍ଦର ଗେଟ୍‌ଟେ ଦେଖବାର୍ ଲାଗି ମିଲବା। ଆର୍ ଦେଖୁନ୍, ଇ ଦୁଇ ସାଇଡ୍ ଆଡ଼େ ଲାଇଟ୍ ମାନେ ଅଛେ, ଆର୍ ଉପରେ ଲିଚୁ ଲାଇଟ୍ ଯେନ୍ ଅଛେ, ଇଟା ଗଜବ ନଜାରା ଭାଇ ଅଛେ। ଆଉ ପେଣ୍ଡାଲ ଦେଖି ପାରୁଥିବେ, ପୁରା ଇ ଜାଗାନୁ ଦକ୍ କରୁଛେ। ଛକେ ଛକେ ହିଁ ସ୍ୱାମୀ ବିବେକାନନ୍ଦଙ୍କର ବଢ଼ିଆ ପ୍ରତିମୂର୍ତ୍ତିଟେ ଅଛେ, ସେଟାକେ ବହୁତ ବଢ଼ିଆ ଡେକୋରେଟ କରାହେଇଛେ। ଆଉ ତାର୍ ପାଖେ ଦେଖି ପାରୁଥିବେ କେଡ଼େ ସୁନ୍ଦର ଧନଲକ୍ଷ୍ମୀ ମାତାଙ୍କର ପେଣ୍ଡାଲଟେ ଇନୁ ଅଛେ। ଦେଖି ପାରୁଥିବେ ଇ ଜାଗାନୁ ବଢ଼ିଆ ସୁନ୍ଦର ଡିଜାଇନ କରାହେଇଛେ, ଯେନ୍ଟା କି ମାଛର ଦେହି ଆଉର୍ ହାତୀର ମୁଡ଼କେ ନେଇକରି ବନିଛେ। ଆର୍ ଇ ଜାଗାନୁ ଦେଖୁନ୍, ଲାଇଟ୍ ଫକ୍ସ ମାନେ ପଡ଼ିକରି ଯେନ୍ ନର୍ତ୍ତକୀର ଡିଜାଇନ ଅଛେ, ତାର୍ ଉପରେ ଦେଖି ପାରୁଥିବେ ଶଗଡ଼ ଗାଡ଼ିର ଡିଜାଇନ ଅଛେ। ଆଲବତା ଆଉର୍ ବାଉଁଶର ୟୁଜ କରି କରି ମ୍ୟାକ୍ସିମମ୍ ଜିନିଷ ବନା ହେଇଛେ। ପେଣ୍ଡାଲର ଟପ୍ ଭାଗଟା ଦେଖୁନ୍, ଶିବ ମହାପ୍ରଭୁ ତ୍ରିଶୂଲ ଧରି କରି ନୃତ୍ୟ କରୁଥିବାର ଗୁଟେ ସୁନ୍ଦର ଡିଜାଇନଟେ ଅଛେ। ଆର୍ ବାନା ବି କେତେ ସୁନ୍ଦର ଉଡୁଛେ ଇ ଜାଗାନୁ। ପେଣ୍ଡାଲକେ ଢୁକବାର ଆଗରୁ ବଢ଼ିଆ ଦାନ ବାକ୍ସଟେ ଇ ଜାଗାନୁ ଅଛେ। ତାରପରେ ଆମେ ଯଦି ଉପରକେ ଯିମା ଆଉ ଇଣ୍ଟେରିୟର ପାର୍ଟରେ ଦେଖମା ବେଲେ ସାମ୍ନା ସାମ୍ନାନୁ ଯୁଡ଼େ ଦରୱାଲଙ୍କ ପ୍ରତିମୂର୍ତ୍ତି ଅଛେ, ଯାହା ଆପଣମାନେ ଦେଖି ପାରୁଥିବେ। ବହୁତଟେ ଭକ୍ତଗଣ ମାନେ ଇନକେ ମା ଧନଲକ୍ଷ୍ମୀଙ୍କର ଦର୍ଶନ କରବାର୍ ଲାଗି ଆସିଥିସନ୍। ଆଉ ଭିତରର ଇଣ୍ଟେରିୟର ପାର୍ଟର ଡିଜାଇନ କିଛି ଏନ୍ତା ଦେଖବାର୍ ଲାଗି ମିଲସି। ରୁଫର ବି ଯେନ୍ ଡିଜାଇନ ଥିସି ପୁରା ଝକାସ ହେଇଥିସି। ଆଉ ମାଙ୍କର ସାଇଡ୍ ଆଡ଼େ ଯେନ୍ ଦେଖି ପାରୁଥିବେ ସିନେରୀ ଅଛେ, ସେଥିରେ ହରିଣ, ତାର ସାଙ୍ଗେ ସାଙ୍ଗେ ପାହାଡ଼, ପର୍ବତ, ଝରଣ ଅଛେ, ଆଉ ସେଟା ବି ବହୁତ ବଢ଼ିଆ ଦିଶୁଛେ ଏଇ ଜାଗାନୁ। ଇନୁ ଆପଣମାନେ ମାଙ୍କୁ ଦର୍ଶନ କରି ପକଉନ୍। ଇ ମାଙ୍କର୍ନୁ ଖିରି ଭୋଗ ଲାଗିଥିସି, ଖିରିକେ ତଲକେ ନଉଥିସନ୍, ଆର୍ ସେନୁ ଦନା ମାନଙ୍କୁ ବାଢ଼ି ବାଢ଼ି ସମକୁ ଦଉଥିସନ୍। ବେଲେ ମୁଇଁ ବି ଯାଏସିଁ, ଗୁଟେ ଦନା ଧରି କରି ଖିରି ଭୋଗକେ ନେଇ ଯାଏସିଁ ଆଉର୍ ଖାଇ ନେସିଁ ଇତାକେ। ବହୁତ ବଢ଼ିଆ ଟେଷ୍ଟ ହେସି ଭାଇ। ଇନକେ ଆସିକରି ଆପଣମାନେ ବି ଟ୍ରାଏ କରୁନ୍। ଆଉ ଦେଖୁନ୍, ଦେଖୁନ୍, ଇନୁ ଲାଇନ ଲାଗିଗଲେ ନ, ତାର ସାଙ୍ଗେ ସାଙ୍ଗେ ଇନୁ ଚନା ଭୋଗ ବି ଦିଆଯାଉଥିସି ଭକ୍ତଗଣ ମାନଙ୍କୁ। ଇ ଜାଗାନୁ ତାଙ୍କର କାର୍ଯ୍ୟସୂଚୀ ବି ଥିସି। 19 ତାରିଖ ଯେନ୍ଟା ରବିବାର ଦିନ କଲଶ ଯାତ୍ରା ଥିଲା, ଆଉ ତାର ସାଙ୍ଗେ ସାଙ୍ଗେ ଆସନ୍ତା 26 ତାରିଖ ଯେନ୍ ରବିବାର ପଡ଼ବା, ସେନୁ ଆପଣମାନଙ୍କୁ ମହାପ୍ରସାଦ ବଣ୍ଟନ କରାଯିବା।